ଜୟ ଶ୍ରୀ ମହାକାଲ। ହେ ଗାଇସ୍, କେନ୍ତା ଅଛ ସବେ? ଭଲ୍ ଥିବ ବୋଲି ମୋର୍ ଆଶା। ମୁଇଁ ବି ଭଲ୍ ଅଛେଁ। ଜୟ ମା ସମଲେଇ, ଜୟ କୋଶଲ। ମୁଇଁ ହଉଛେଁ ଆପଣଙ୍କର ପ୍ୟାରା ସମ୍ବଲପୁରିଆ ସଜନ ନବୀନ ବିଶି। ଆଉ ଫେର୍ ଥରେ ଆପଣମାନକେ ନୂଆ ବ୍ଲଗ୍‌ରେ ସ୍ୱାଗତ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍, ସବସ୍କ୍ରାଇବ୍ ଟିକେ ଟିକେ କରିଦେବ। ଆରୁ ଲାଇକ୍, କମେଣ୍ଟ, ସେୟାର କରବ, ଆରୁ ବେଲ୍ ଆଇକନ୍ ବଟନ୍‌କେ ଦବାବାରଟା ନି ଭୁଲବ। ତ ଆଜ୍ ଗୁଟେ ଆମର୍ ଗାଁରେ ବହୁତ ବଡ଼ ଖୁସିର୍ ଦିନଟେ ଆଜ୍, ବୋଇଲେ ଯେନ୍ ମନ୍ଦିର୍ ପ୍ରତିଷ୍ଠାଟା ହଉଛେ, ବୋଇଲେ ଆଜ୍ ପହେଲା ଦିନ, ବୋଇଲେ ଆଜ୍ କଲସ୍ ଯାତ୍ରା। ତ ସବେ ପହଞ୍ଚି ଗଲେନ ମନ୍ଦିର୍ ପାଖ୍‌କେ, ତ ମୁଇଁ ନି ଯିବାର୍। ଆଉ ଇ ବ୍ଲଗ୍ ବନାବାର୍ ମାନେ ହଉଛେ, ଆମର୍ ଗାଁରେ କେତେଟା ବାହାରେ ରହିଯାଇଛନ୍ ଲୋକ୍ ବାକ୍, ତ ସେମାନେ ବ୍ଲଗ୍ ବନାବୁ ବୋଲି ବେଶୀ ତାମାନେ କଲ୍ ଫଲ୍ କଲେ ବୋଇଲେ ମୁଇଁ ଟିକେ ଆର୍ ଟିକେ ବେଶୀ ଜୋସ୍‌ରେ ହେଇକରି ଟିକେ ବନଉଛେଁ। ନାଇଁ, ଫେର୍ ବି ବନେଇଥିତି ଯେ, ଆଉ ବାହାରେ ରହେଲା ଲୋକକେ ସୁବିଧା ହୋ, ଯେନ୍‌ମାନେ ଆସି ନି ପାରି, ମୋର୍ ବ୍ଲଗ୍‌କେ ତ ଦେଖିକରି ଏନ୍ଜୟ କରି ପାରବେ, କେନ୍ତା ହେଲା, କାଣା ହେଲା, ପୂଜା କେନ୍ ହଲ୍, କାଣା କଲେ, କେନ୍‌କେ ଗଲେ, ସବୁ ଦେଖିପାରବେ ନି କେଁ। ଚାଲ, ଆମେ ମନ୍ଦିର୍‌କେ ଯିମା ଆର୍ ସବୁ କିଛି ଦେଖମା, ଦେଖାମା ଲୋକକେ ନି କେଁ। ତ ସବେ ପହଞ୍ଚି ଗଲେନ ମା ବହେନ୍ ସେନିକେ, ଖାଲି ଆମେ ପିଲାମାନେ ଟିକେ ବାକି ରହିଯାଇଛୁଁ ସେ ଜାଗାକେ। ଚାଲ। ତ ଇଟା ଦେଖି ପାରୁଥିବ ମୋର୍ ମା ମାନେ, ଇଟା ମୋର୍ ବଡ଼ ମା ମାନେ, ଇଟା ମୋର୍ ନନା, ଇଟା ସେ ମୋର୍ ଭାଉଜଟେ। କେତେ ସୁନ୍ଦର ଦିଶଛନ୍ ଦେଖ, ହଲଦିଆ ଇଟା ପିନ୍ଧିକରି। ନାଇଁ କେଁ, କେନ୍ତା ଲାଗୁଛେ ଆଜ୍ ପୁରା? ବଢ଼ିଆ, ବଢ଼ିଆ ଲାଗୁଛେ। ଆରୁ ଇ ଶାଢ଼ୀ ଆଜ୍ ନୂଆ ହେଇକରି ପିନ୍ଧିଛ ଆଜ୍? ହଏ, ହଏ, ଆଜ୍ କଲସ୍ ଯାତ୍ରା କି ନି, ହେଥିର୍ ଲାଗି ହଲଦିଆ। ଭଲ୍ ଲାଗୁଛେ ନା ଯାତ୍ରା, ଭଲ୍ ଲାଗ୍‌ବା? ହଏ। ତ ଚାଲ, ହେ ଗାଇସ୍, ମୁଇଁ ଆଗକେ ସବୁ କିଛି ଦେଖଉଛେଁ। ତ ଏଇଟା ଓଁ ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଅଦ୍ୟ ବ୍ରାହ୍ମଣେ ଦ୍ୱିତୀୟାର୍ଦ୍ଧେ ଶ୍ବେତ ବାରାହ କଳ୍ପେ ଦେବଶତମନୁରଷ୍ଟାଭିଯୋଜିତମ ଚତୁର୍ଯୁଗସ୍ୟ ଯାବଦେବ ପଞ୍ଚଭୂତ। ଜମ୍ବୁଦ୍ୱୀପେ ଭାରତବର୍ଷେ ଉତ୍କଳପ୍ରଦେଶେ ମେରୁ ଦକ୍ଷିଣତଃ ମହୋଦଧି ଉତ୍ତରତଃ ଚିତ୍ରୋତ୍ପଳାଗଣ୍ଡକେ ଦକ୍ଷିଣସ୍ଥାନେ। ତ ହେ ଗାଇସ୍, ଦେଖି ପାରୁଥିବ କେତେ ଭିଡ଼ ଭାଡ଼ ଆର୍ କେତେ ନୂଆ ନୂଆ ଲାଗୁଛେ ଆମର୍ ଗାଁଟା, ପୁରା ବହୁତ ମଜା ଲାଗୁଛେ। ତ ଧୁମ୍ ମଜା କର୍ମା ନି କେଁ। ଦେଖ, ଏଇଟା ଷ୍ଟାର୍ଟ ହେଇଗଲାନ। ଆଉ ଏଇଟା ଆମର୍ ଗାଁର ବଡ଼ ବଡ଼ ଲୋକମାନେ ଆଉ ସେ ବାମନ ଆଜ୍ଞା ମାନେ ସବୁ ବସିଛନ୍, ଏଇଟା ଦେଖି ପାରୁଥିବ। ତ ଯେନ୍ ଜାଗାରେ କୁଡ଼ବା, ମୁଇଁ ସେ ଜାଗା ଟିକେ ଦେଖଉଛେଁ ତୁମକେ। ଦେଖ, ଏଇଟା ଏଇ ଜାଗାରେ ହୋମ୍ ପୁଡ଼ା ହେବା, ଆଉ ସିଆଡ଼େ ପହରି ହେବା। ତ ଏଇଟା ତૈୟାର କରୁଛନ୍ ଭଗବାନ ଆଜ୍ଞା ମାନେ। ଦେଖି ପାରୁଥିବ, ଏଇଟା ଦା ଦୁଇଟା, ଏଇଟା ରାମ ଦା, ଆଉ ଏଇଟା ମୁନା ଦା। ତ ସେ ନାଗବାଚା ମନ୍ଦିର ବୋଇଲେ କମିଟି ତାଙ୍କର ପୋଷ୍ଟର ଟିକେ ଦେଖାମା। ଆଉ ଏଇଟା ସେ ନାଗବାଚା କମିଟି ଟିମ୍ ବାଲେକର ତାଙ୍କର ପୋଷ୍ଟର ଛାପୁଛନ୍। ତ ସବୁ ହେଇ ସାରଲା ବେଲେ ସେ ମା ଭଉଣୀ ଯେନ ବସିଛନ୍ ସେ ଜାଗାକେ ଟିକେ ଦେଖାମା, କେନ୍ତା କାଣା ଯେ ବୋଇଲେ ବଢ଼ିଆ ହଲଦିଆ ହଲଦିଆ ଦିଶଛନ୍। ହଁ, ତ ଏଇଟା ଦେଖି ପାରୁଥିବ ମା ଭଉଣୀ ମାନେ ବସିଛନ୍। ହଁ, କେତେ ବଢ଼ିଆ ଦିଶଛନ୍, ରଙ୍ଗୀନ ରଙ୍ଗୀନ ଦିଶଛନ୍। ଏଇଟା ସବୁ କଲସ ବୁହେବେ, କଲସ ବୁହାଲି ମାନେ ଏଇଟା। ଲାଜା ନି ହରେ ପିଲେ। ଇଟା ଇ ଜାଗାରେ ପହରି ହେବା। ପହରି 1 ତାରିଖ ନୁ ଆରମ୍ଭ ଅଛେ। ଆଡ଼େ ଟିକେ ଯିମା, ଆଡ଼େ ଯିମା। ହଁ, ହଁ। ଇଟା ଦେଖ, ମୋର୍ କାଖି ମାନେ। ଇ ଜାଗାରେ ପହରି ହେବା, ହେଁ। ଦେଖ, ବହୁତ ମଜା ଲାଗ୍ବା। କିନିଲି ତ ଟିକେ ନି କେଁ, ମଜା ଲାଗ୍ବା। ତ ଇଟା ମୋର୍ ଭାଇ ଏଚ୍, ମତେ ସପୋର୍ଟ କରବେ ହୋ, ଏକଲା କେତେ ଇଟା କରମି। ଆର୍ କେନ୍ତା ଲାଗିଛେ ଭାଇ, ଟିକେ କହିଦିଅ। ବହୁତ ବଢ଼ିଆ ଲାଗୁଛେ। ଆର୍ ବାସି ଖେଇକରି କି ଅଲୁଆ ଭାତ ଖେଇକରି? ଚୁରା ଉପମା ଖେଇକରି ପରେ। ତ ଯିମା। ତ ଦେଖି ପାରୁଥିବ, କେତେ କୀର୍ତ୍ତନ ଫୀର୍ତ୍ତନ ଚାଲିଛେ। ଦୁଇ ଲାଇନ୍ ହେଇଯିବ ବଲ୍। ତ ହେ ଗାଇସ୍, ଦେଖି ପାରୁଥିବ, ଇଟା ତାମାନେ ଚନ୍ଦନ ଚୁନ୍ଦନା କାଣା କାଣା ମାଖୁଛନ୍, ହାତେ ବନ୍ଧା ବୁନ୍ଧି ଚାଲିଛେ, ତାପରେ ବନ୍ଧକେ ଯିବାର ଅଛେ। ଚନ୍ଦନ ଟିକେ ଦିଅ। ସେ କେଁ ଗଲେ ସେ ଘରେ? ଏଟା ଆମର ଉମାକାନ୍ତ ଘରେ। ଆସବ ଯେ ବ୍ଲଗରେ। ସେ କେଁ ଗଲା? ସେ ପିନ୍ଧା ତ ଘରେ କେଁ ଗଲା? ଭଲ୍ କଣ୍ଟେଣ୍ଟ ମିଲିଗଲା ବାକି। ହଁ। ଲାଷ୍ଟ ପଦେ ନି କର କେଁ? ଏଙ୍ଗଲ ନେବାର ପଡ଼ୁଛି ନା। ହଁ। ଜୟ ଶିବଚଣ୍ଡୀ। ଲାଷ୍ଟ ତକ୍ ନେମି ଆଜ୍ଞା। ହଁ, ପୁରା ଲାଷ୍ଟ, ପୁରା। କେତେ ନିଅ? ଦେଖ। ତ ହେ ଗାଇସ୍, ଦେଖିପାରୁଥିବ କେତେ ଭିଡ଼ ଭାଡ଼ ଆର୍ କେତେ ଜୋଶରେ ଅଛନ୍ ଆମର୍ ଗାଁର ମା ବହେନ୍ ମାନେ, ଆଉ କେତେ ସୁନ୍ଦର ଦିଶଛନ୍ ବି ଦେଖିପାରୁଥିବ। ଟିକେ କମେଣ୍ଟ ବକ୍ସରେ ବତେଇଦେବ ଆରୁ କାଣା ଭଲ୍ ଲାଗଲା, କାଣା ନି ଭଲ୍ ଲାଗଲା। ଦେଖ, ଏଟା ଆମର୍ କ୍ୟାମେରାମ୍ୟାନ୍ ବାଲେ। ଏଟା ସେ ମୋର୍ ଭାଇଟେ। ତ ଏଟା ଦେଖିପାରୁଥିବ, ଏଟା କୀର୍ତ୍ତନ ଫୀର୍ତ୍ତନ କରାହଉଛେ ବେଲେ କଲସ୍ ଯାତ୍ରା ଅଧା ଦୂରକେ ଆସ୍ନୁ, ଆଉ ଆମର୍ ଅତିଥି ପହଞ୍ଚି ପଡ଼ଲେ, ବୋଲେ ଆସୁଛନ୍, ଅଧା ବାଟ୍କେ ଆଇଲେନ, ନିରଞ୍ଜନ ବିଶି, ଏମପି ସାଂସଦ, ଯେନ୍ଟାକି ଆମର୍ ପାଟଣାଗଡ଼ର ଅଞ୍ଚଳର ସେ ବଡ଼ ଲୋକଟେ। ତ ଇହାଦେ ଆସ୍ବେ, ତାହାକୁ ସ୍ୱାଗତ କରବାର୍ ଲାଗି ଦେଖୁଥିବ ସବୁ ତୟାରୀ ହେଇଗଲାନ, କୀର୍ତ୍ତନ ଫୀର୍ତ୍ତନ ଚାଲିଛେ। ଯା, ଯା। ଆଉ କେତେବେଲେ ନି ସରବାର୍ ଯଦି? କେନ୍ତା ଲାଗୁଛେ ପାତ୍? ଆମର୍ କାମ୍ ଇଟା। ଇମନକେ ଟିକେ ଆନି ଦଉଁ ରେ। ହେ ଗାଇସ୍, ଦେଖି ପାରୁଥିବ କେତେ ଭିଡ଼, ପୁରା ଟ୍ରେନ୍ ବାଗୁର୍ ଲମିଛନ୍ ସେ ମୁଡ଼ସାରୁ ସେ ମୁଡ଼ସା। ଦେଖ, ପୁରା ବହୁତ ବହୁତ ଭିଡ଼, ପୁରା ବହୁତ ଜୋର। ତୋର ମା କେତେ? ଦେଖିଦେ ଆଡ଼େ ଟିକେ। ତ ହେ ଗାଇସ୍, ବୋଇଲେ ଗାଁ ବୁଲି ସାରନୁ, ଗାଁ ସବୁ ପଦଯାତ୍ରା ହେଲା। ଆଉ ଇଟା ବନ୍ଧକେ ଯାଇଛେଁ, ବନ୍ଧେ ପୂଜା ଚାଲିଛେ, ନ ପାଏନ୍ ବୁଡ଼ାମୁ ଆର୍ ଫେର୍ ମନ୍ଦିର୍କେ ରିଟର୍ନ ହେମୁ। ଆଉ ସେନ ପୂଜା ପାଠ କରମୁ ଆର୍ ସେ ଭୋଗ ଫୋଗ କାଣା ଇଟା କରାହେଇଛେ, ସବକେ ଦିଆ ଥୁଆ କରମୁ। ଆଉ ଫେର୍ ତାମାନେ ଆର୍ କିଛି କିଛି ଜାଣା ହେନ ନି ଘଟବା ଦେଖାମି। ଭାଇମାନେ ଦେଖ, ଟିକେ ବେଶୀ ଜୋସ୍ରେ ଅଛନ୍। ଆମକେ ବ୍ଲଗ୍ରେ କେନ୍ତା ନି ଆନବାର୍ ବୋଇଲେ, ସେଇଟା ତାକେ ଆନି। କ୍ୟାମେରାମ୍ୟାନ୍ ଥକି ଗଲେ, ପୁଛା ପୁଛି ଟିକେ ହଉଛନ୍। ଆସବ କାଇଁ? ପାନି ବୁଡ଼ାବେ ଆଜ୍ଞା। ନଖ ଲାଗେ ପାନି, ପାନି ଭିତରେ। ନଖ ଲାଗେ। ତିନି ଜଣ ବୁଡ଼ଉନ୍। ଓଁ ଶ୍ରୀରାମ ପୁରୁଷୋତ୍ତମ ନରହରି ଶ୍ରୀନାଥ କରୁଣାନିଧି କ୍ଷିତିପତି ଯୋଗେଶ୍ୱର ମାଧବ, କଂସାରିର୍ଦନୋଦାନ୍ତକ ହରି ଜଗତ ପ୍ରାଣାଧିପ କେଶବ, ଗୋପୀନାଥ ଗଜେନ୍ଦ୍ର ମୋକ୍ଷଣମକର କୁର୍ବନ୍ତୁ ତେ ମଙ୍ଗଳମ୍। ଓଁ ଗଙ୍ଗେ ଚ ଯମୁନେ ଚୈବ ଗୋଦାବରୀ ସରସ୍ୱତୀ, ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନମ୍ ସନ୍ନିଧଂ କୁରୁକ୍ଷେତ୍ରେ ଗୟା ଗଙ୍ଗା ପ୍ରଭାସ ପୁଷ୍କରାଣୀ ଚ, ଏତାନି ଶୁଭ ହଁ, ହଁ। ହଁ। ଏଟା ଦେଖ ମୋର୍ ଜନ୍ତ ଭାଇ। ଏଟା ନୀଲାକାର, ଏଟା ଆମର୍ ହାଡୁ ଡୁମା ନାଁରେ ପରିଚିତ। ଏଟା ଅଭିଲାଷ। ଏଟା ତ ଜାନିଛ କ୍ୟାମେରାମ୍ୟାନ୍ ମୋର୍। ଆର୍ ଏଟା ଛୁଆମାନେ। ଏଟା ଆମେ ସ୍କୁଲ ଉପରେ ଅଛୁଁ। ମାନେ ଭିଡ଼ିଓ ଭଲ୍ ଆସ୍ବା ବୋଲି ମେହନତ କରୁଛୁଁ। ଇଟା ଧର, ଇ ଗୁଟେ ଧରିଛେଁ। ଇଦିରୁ ବୋଇଲେ ଯୋ। ଇଦିରେ। ଦେଖି ପାରୁଥିବ, ଏଇଟା ସେ ମୋର୍ ଦା ମାନେ ବେଲେ ଲେଟ୍ରେ ଟିକେ ପହଞ୍ଚିଲେ। କଲସ୍ ଯାତ୍ରା ଟିକେ ବେଶୀ ବେଲେ ସବୁ ଦେଖି ନି ପାରଲେ, କେନ୍କେ ଗୁଟେ ଯାଇଥିଲେ ଆରୁ ଥକି ଗଲେ ଦେଖ। ତ ହେ ଗାଇସ୍, ଫାଇନାଲି ମାନେ କି ପାଏନ୍ ପୁନା ବୁଡ଼େଇ କରି ବନ୍ଧ ନୁ ଆସିଗଲେ। ଇନ କଲସ୍ ସ୍ଥାପନା ହେବା ଇହାଦେ। ମନ୍ଦିରକେ ପହଞ୍ଚି ଗଲେ ନ ସବୁ ମା ବହେନ ମାନେ, ଦେଖି ପାରୁଥିବ। ଦେଖ, ଇହାଦେ ଦେଖମା ସବୁ ଜିନିଷ୍ ନି କେଁ, କେନ୍ତା କାଣା ଯେ। ଦେଖ, ସାଡୁ ନାଚି ନାଚି ଆଉଛନ୍ କୀର୍ତ୍ତନ ପାର୍ଟି, ଆମର କଲସ୍ ଓଇ ମା ବହେନ ମାନେ। ଶୁଣନ୍ତୁ, ମା ମାନେ ବାମ ପାଦ ଦେଇକି ଯଜ୍ଞ ମଣ୍ଡପ ପ୍ରବେଶ କରିବେ। ପୁଅ ପିଲାମାନେ ଯେଉଁମାନେ କଳସ ଧରିଛନ୍ତି, ସେମାନେ ଦକ୍ଷିଣ ପାଦ ଦେଇକି ଆସିବେ। ବର୍ତ୍ତମାନ ହୁଳହୁଳି ବୋଲ ଆନନ୍ଦ। ଶଙ୍କର ଭଗବାନ କି, ପାର୍ବତୀ ମାତା କି। ତ ହେ ଗାଇସ୍, ବେଲେ ଆମର୍ କଲସ୍ ଯାତ୍ରା ସରି ଯାଇଛେ ଫାଇନାଲି। ଆଉ ଏଇଟା ଟିକେ ଭୋଗ ଲାଗି ତୟାରୀ ଚାଲିଛେ। ଏଇଟା ଦେଖ, ବେଞ୍ଚ ଫେଞ୍ଚ ପକା ହେଲାନ, ବଫେ ସିଷ୍ଟମ୍ ହେବା, କାଏଁ କି ବେଶୀ ଲୋକ୍ ହେଇଯାଇଛନ୍ ତ। ଏଇଟା ଦେଖ, ଚାଲିଛେ। ଆର୍ କିଏ କିଏ ଖାଇବ ବେଲେ ଜଲ୍ଦି ପଲେଇ ଆସ ଭୋଗ। କାଏଁ କି ଏନ୍ତା ପ୍ରସାଦ ନି ମିଲେ ହୋ, ଭାଗ୍ୟରେ ଥିଲେ ଯାକ ମିଲସି ପରେ। ଦେବା ସୁଟିଂ ଟିକେ କରୁଥିମା।